ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, 2024ରେ ଭଲ୍ ଭଲ୍ ଫଙ୍ଗିସାଇଡ୍ ମାନେ କେନ୍ତା, ଯେନ୍ଟା କି ସଢ଼ାରେ ଆମେ ଦେଇପାରମା। ପତର୍ ଲାଲ୍ ହେଇଯାଉଥିବା, ମାଟିଆ ହେଇଯାଉଥିବା, ଅଗି ଶୁଖି ଯାଉଥିବା, ହଲଦିଆ ବର୍ଣ୍ଣ ହଉଥିବା, ଦାଗ ଦାଗ ଦେଖା ଯାଉଥିବା। ଦେଖୁନ୍, ଇନ୍ତା ଯଦି ସମସ୍ୟା ଇ ସମୟାକେ ବହୁତକେ ଚାଷ୍ ମାନକେ ଇଟା ମାନେ ଦେଖା ଯାଉଛେ ସଢ଼ା ବଏଲେ, ଇଥିରେ ଆମେ ଯେନ୍ଟା କି ଅନେକ ସମୟାକେ ସବୁ ଭିଡିଓରେ ପ୍ରାୟ ଆମେ ଆମିଷ୍ଟାର ଟପ୍, ନେଟିଭୋ, ଗାଲିଲିଓ, ସେନ୍ସା ଦେବାର୍ ଲାଗି କହିଥିସି। ତାର୍ ବାହାରେ ଚାଷୀ ସବୁବେଲେ ଜାନବାର୍ ଲାଗି ଚାହେସନ୍ ଯେ ନୂଆ ଫଙ୍ଗିସାଇଡ୍ କେନ୍ଟା ଆସୁଛେ, ଯେନ୍ଟା କି ଆର୍ ତା ମାନେ ଅଧିକ ସମୟ ତକ୍ କାମ କରବା, ମାନେ ଥରେ ମାରିଦେଲେ ବହୁତ ଦିନ ଯିବା। ସେ କଥାକେ ଯଦି ଦେଖମା ବଏଲେ ଇ ଭିଡିଓରେ ଆମେ ସିଜେଣ୍ଟା କମ୍ପାନୀର ଯୁଡ଼େ ଟପ୍ ଫଙ୍ଗିସାଇଡ୍, ଯେନ୍ଟା କି ଗୁଟେ ଧାନର ଲାଗି ଖାସ୍ କରି ବନା ହେଇଛେ, ସେ ଉପରେ ଭିନେ ଭିନେ କଥା ମାନେ ଇ ଜାଗାରେ ଆମେ ଆପଣଙ୍କୁ ଦେଖାବାର୍ ଲାଗି ଯାଉଛୁ। ଯଦି ଦେଖୁନ୍, ଧାନର ମାନେ ପତର୍ ସବୁ ଶୁଖି ଯାଉଛେ, ଦାଗ ପଡ଼ି ଯାଉଛେ, ଲାଲ୍ ହେଇଯାଉଛେ ବଏଲେ କେନ୍ ଉଷ ଆମେ ଦେମା? ଭଲ୍ ଫଙ୍ଗିସାଇଡ୍ 2024ର ଅପଡେଟେଡ୍ କେନ୍ଟା, ମାନେ ନୂଆ ଅପଡେଟ୍ ହେଇଛେ କେନ୍ଟା, ସେ ହିସାବରେ ଦେଖମା ବଏଲେ ଦେଖୁନ୍, ଆପଣମାନେ ତ ଅନେକଟେ ଜିନିଷ୍ ଦେଇପାରବେ। ମାଷ୍ଟର ଫଙ୍ଗିସାଇଡ୍ ଦେଇପାରବେ, କ୍ରାଷ୍ଟୋସାଇକ୍ଲିନ୍ ଦେଇପାରବେ, କୁପ୍ରିନା ଫଙ୍ଗିସାଇଡ୍ ଦେଇପାରବେ, କରମଣ୍ଡଲର ଜଟାୟୁ ବି ଦେଇପାରବେ। କିନ୍ତୁ ଇତାର ବାହାରେ 2024ରେ ଲେଟେଷ୍ଟ ଯେନ୍ଟା ବେଷ୍ଟ ଫଙ୍ଗିସାଇଡ୍ ଆର୍ ବଢ଼ିଆ କାମ କରୁଛେ, ଇ ଭିଡିଓରେ ଆମେ ପୁରା ଡିଟେଲ୍ ଜାନତେ ଯିମା। ଦର୍ଶକ ବନ୍ଧୁ, ଯେନ୍ଟା କି ସିଜେଣ୍ଟା କମ୍ପାନୀ ଇଟାକେ ପ୍ରସ୍ତୁତ କରିଛେ, ବହୁତ ବଢ଼ିଆ ରିଫ୍ଲେକ୍ଟ ଟପ୍ ବୋଲିକରି ଇତାର ନାଁ। ଦେଖୁନ୍, ଇ ରିଫ୍ଲେକ୍ଟ ଟପ୍‌ଟା ଇଟା ହଉଛେ ନୂଆ ଜେନେରେସନର ବଏଲେ ହେବା, ଯେନେ କି G3 G7ର କମ୍ବିନେସନ୍ ହିସାବରେ ଇଟାକେ ବନା ହେଇଛେ। 11.5 ଲେଖାନ୍ SC ଫର୍ମରେ ନେଇକରି ଆଇସୋପାଇରାଜମ୍, ତାର ସାଙ୍ଗେ ମିଶା ହେଇଛେ ଡାଇଫେନୋକୋନାଜୋଲ। ଇ ଦୁହିଟାକେ ମିଶେଇକରି ଯେନ୍ ପ୍ରସ୍ତୁତ କରାହେଇଛେ, ଇଟା କେତନେ କେତେ ପୁରା ତା ମାନେ ଅପଗ୍ରେଡ୍ ଆର୍ ଦମଦାର, ବହୁତ ବଢ଼ିଆ ରିଜଲ୍ଟ ଆସୁଛେ। ଆପଣ ସିଧା ଇଟା ଥରେ ଝିଟଲେ ବଏଲେ ଆର୍ ବାର ବାର ଦେବାକେ ନାଇଁ ପଡ଼େ। ଧାନର ସଢ଼ା, ବୁନ୍ଦ ସଢ଼ି ଯିବାରଟା, ପତର୍ ଶୁଖି ଯିବାରଟା, ପୁରା ସବୁବେଲେ ଶାଗୁଆ ରହେବା ପୁରା। କେତନେ କେତେ ପୁରା ତାର କୌଣସି ସାଇଡ୍ ଇଫେକ୍ଟ ବି ନାଇଁନ। ଆର୍ ଇଟା ଏକ ନମ୍ବର ବଢ଼ିଆ କାମ ଦଉଛେ। ଇଟାକେ ଆପଣମାନେ ନିହାତି ହିସାବରେ ନିଜର ଜମିରେ ଯଦି ଆପଣ ସଢ଼ା, ଦାଗ, ପତର୍ ଉପରେ ମଇସା ଭଲିଆ ଯଦି ମାନେ ମଇଷ ଆଖି ଭଲିଆ ହଉଛେ, ସେ ଜାଗାରେ ବି ଇଟା ଆପଣ ଦେଇପାରବେ। ଦେଖୁନ୍, ଇଟା 1 ଏକରରେ 150ରୁ 160 ml 1 ଏକରରେ ଲାଗୁଛେ। ଇଟାକେ ଆପଣ ନିହାତି ହିସାବରେ ଟ୍ରାଏ କରିପାରବେ। ଇଟା ରୁଆର 40-50 ଦିନ ପରଠାନୁ ଆପଣ ଦେବାର ବ୍ୟବସ୍ଥା କରିପାରବେ। ଦର୍ଶକ ବନ୍ଧୁ, ବିଭିନ୍ନ ପ୍ରକାର କମ୍ପାନୀ ମାନେ ଯେନ୍ ଫଙ୍ଗିସାଇଡ୍ ମାନେ ପ୍ରସ୍ତୁତ କରୁଛନ୍, ଯିଏ ଖାଲି ଧାନର ଲାଗି ଖାସ୍ କରି, ତା ମାନେ ଯେନ୍ତା ଏମିଷ୍ଟାର ଟପ୍, ଏମିଷ୍ଟାର ଟପ୍ ଖାଲି ଧାନର ଲାଗି ଟପ୍ ରିଜଲ୍ଟ। ସେ ହିସାବରେ ଯଦି ଆମେ ଦେଖମା ବଏଲେ ନୂଆ ଅପଗ୍ରେଡ୍ ହେଇକରି ରିଫ୍ଲେକ୍ଟ ଟପ୍‌ଟା ବି ଧାନର ଲାଗି କେତନେ କେତେ ବଢ଼ିଆ, ପୁରା ଥରେ ଦେବେ ଅଚିନ୍ତା ରହେବେ। ଯଦି ଆପଣ ଦେଖୁଛନ୍ ନିଜର ଜମିରେ ଇ ପ୍ରକାର ଅସୁବିଧା ବଏଲେ ସେ ଜାଗାରେ ଦେବାର୍ ଲାଗି ଚେଷ୍ଟା କରିପାରବେ। ଆର୍ ଗୁଟେ ଯେନ୍ଟା ମିରାଭିସ୍ ଡିଓ ବୋଲିକରି ସିଜେଣ୍ଟା ଆର୍ ଗୁଟେ ବାହାର କରାହେଇଛେ, ସେଟା ଯେନ୍ଟା କି ପନିପରିବାରେ ଆପଣ ଆରାମସେ ଦେଇପାରବେ। ପନିପରିବାର ଲାଗି ଖାସ୍ ସିଜେଣ୍ଟା ଇଟା ଗୁଟେ, ଆଉ ଧାନର ଲାଗି ଗୁଟେ ବଢ଼ିଆ। ଦୁଇ ତିନି କମ୍ବିନେସନ୍ ପ୍ରାୟ ପାଖାପାଖି ଦୁଇଟା ସମାନ ଏ, ଆର୍ ସମାନ ତା ମାନେ ଟେକ୍ନୋଲୋଜିରେ ବନା ହେଇଛେ। ଇଟାକେ ଆପଣମାନେ ନିଜର ପନିପରିବାରେ ଆର୍ ଯେନ୍ଟା କି ଧାନର ଲାଗି ରିଫ୍ଲେକ୍ଟ ଟପ୍‌କେ ଆପଣ ନିହାତି ବ୍ୟବହାର କରିପାରବେ। ତାର ବାହାରେ ଆର୍ ଯେନ୍ଟା କି ଅନେକଟେ ଫଙ୍ଗିସାଇଡ୍ ମାନେ ଆପଣ ବ୍ୟବହାର କରିପାରବେ, କପର ଅକ୍ସିକ୍ଲୋରାଇଡ୍, ଷ୍ଟ୍ରେପ୍ଟୋସାଇକ୍ଲିନ୍, ପୁରା ଇଟା ସବୁ ସମୟାକେ ମାନେ ଏଭରଗ୍ରୀନ୍ ଭଲିଆ ଲାଗ୍ସି। ଇଟାକେ 1 ଏକରରେ 500 ଗ୍ରାମ, ଷ୍ଟ୍ରେପ୍ଟୋସାଇକ୍ଲିନ୍ 10 ଗ୍ରାମ ମିଶେଇକିରି ଇ କମ୍ବିନେସନର ଉଷୋକେ ବି ଆପଣ ଦେବାର ବ୍ୟବସ୍ଥା କରିପାରବେ। କିନ୍ତୁ 2024ର ଲାଗି ନୂଆ ଅପଡେଟ୍ ଫଙ୍ଗିସାଇଡ୍ ବଏଲେ ଆପଣ ରିଫ୍ଲେକ୍ଟ ଟପ୍‌କେ ଦେଇକିରି ଭଲ୍ ରିଜଲ୍ଟ ପାଇପାରବେ ବୋଲିକିରି ଆମର ଆଶା।